ଦେଖୁନ୍ ଇଟା ଷ୍ଟାର ସପ୍ଟା, ଭାଇରାଲ ଡିଜାଇନ ଷ୍ଟାର ସପ୍ଟା ଦେଖୁନ୍। ପିଙ୍କ ଆଉ କଫି କଲର। ପିଙ୍କ କଫି କଲରରେ ଛଅ ଧଡ଼ି ଅଛେ। ଆର୍ ଦେଖୁନ୍, ଆଁଚଲରେ ବି ଷ୍ଟାର ସପ୍ଟା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା ପାଇବେ ଲାଗି। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ବି ତାର ଷ୍ଟାର ସପ୍ଟା ପାଇବେ। ଇଟା ହେଲା ସେ ଭାଇରାଲ ଡିଜାଇନ। ଆପଣମାନେ ଶିବାନୀ ମେହେର ନାନୀ ଘର ଦୁକାନରୁ ବି ଏତକର କଲେକ୍ସନ ପାଇଯିବେ। ତାର ଦାମ କାଣା ଆସବା? 8800 ଟଙ୍କା, 8.5 ଟଙ୍କା। ପୁରା ଅଫର ଦାମ କେ 8500 ଟଙ୍କା। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ କଲେକ୍ସନ, 8800 ଶାଢ଼ୀ ମାତ୍ର 8500 କରାହେଇଛେ, ଧମାକା। ସବୁ ଜିନିଷର କାମ ହେଇଛେ ଏଥିରେ ବି। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ଏଟା ହେଲା ତାର ଆଁଚଲ। ଆଁଚଲ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର କାମ ହେଇଛେ, ବ୍ଲାଉଜ ପିସ୍ ଦେଖୁନ୍, ପ୍ରକାର ବଡି ଦେଖୁନ୍। 5500 ଟଙ୍କା। ମାତ୍ର, ଏଇଟା ବି 7-8 ହଜାର କହେବେ କି, ଦେଖୁନ୍, 5500 ଟଙ୍କା। ଦେଖୁନ୍, କେଡ଼େ ବଡ଼ ଡିଜାଇନ, ବିହାଘରିଆ ସ୍ପେଶାଲ ଆପଣମାନେ ପିନ୍ଧି ପାରବେ। ଦେଖୁନ୍, ପୁରା ଶସ୍ତାରୁ ଶସ୍ତା ଅଛେ। ରାମା ଗ୍ରୀନ ଆଉ କଫିରେ। ରାମା ଗ୍ରୀନ କଫି କଲରରେ ଅଛେ, ମଲ୍ଟି କଲର ସପ୍ଟା ଅଛେ। ଟ୍ରିପଲ ସପ୍ଟା ଅଛି, ତଲେ, ଉପରେ ଆଉ ମଝିରେ। ଟ୍ରିପଲ ସପ୍ଟା। ଏଟା ଦେଖୁନ୍ ତାର ଆଁଚଲ। ଆଁଚଲଟା। ଆଉ ତାର ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ସିଙ୍ଗଲ ଧଡ଼ି ଅଛେ। ଦୀପ ଡିଜାଇନ ହେଇଛେ। ଦୀପ ଡିଜାଇନ ଦେଖୁନ୍, ମାଛ ଧଡ଼ି ଅଛେ। କୋଣାର୍କ ମନ୍ଦିର ଆଉ ଦୀପ ଡିଜାଇନ ହେଇଛେ। କୋଣାର୍କ ମନ୍ଦିର ତ ଫୁଲ ଧଡ଼ିରେ ଦେଖିଥିଲା, ଏଇଟା ମାଛ। ମାଛ ଧଡ଼ି ଦେଖୁନ୍, ଏଟା ଆଁଚଲ ଦେଖିଲେ, ତାର ବଡି ହେଇଛେ କାମ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। ମାତ୍ର 5500 ଟଙ୍କା। ରେଟ୍ ବି ଶୁଣୁନ୍ ଦେଖୁନ୍, ମାତ୍ର 5500 ଟଙ୍କା ଦେଖୁନ୍, ଅନବିଲିଭେବଲ ପ୍ରାଇସରେ ଦେଖୁନ୍, ଏତ୍କି ବଡ଼ ବଡ଼ ଶାଢ଼ୀ ମାନେ ବି ତାଙ୍କର ଦୁକାନରେ ମିଲି ଯାଉଛି। ସୁମତି କଲରଟା। ଯେ ହେଲେ ବି ସୁମତି କଲର ମାଗୁଛେ। ଦେଖୁନ୍, ଏଟା ତାର ଆଁଚଲ। ଏଟା ତାର ଫୁଲ ବଡି ଦେଖୁନ୍, ପୁରା ପାଟ ବାଇ ଚମକୁଛେ। କଲେକ୍ସନ ଏଇଟା ବି। କାମ ବି ଦେଖୁନ୍ କେତେ ଫାଇନ ହେଇଛେ ତାର ବି। 7500 ଟଙ୍କା ମାତ୍ର। ମାତ୍ର 7500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍, ପୁରା ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲୁନ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଆସି। ଆଉ ଗଲା ସଣ୍ଡେ ଦିନ ଆମେ ଭିଡିଓରେ ଦେଖିଥିଲା, ସବୁ କମ୍ ଦାମିକିଆ ଶାଢ଼ୀ ମାନେ ଥିଲା, ଆଉ ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ଥିଲା, ସେଟା ବଜେଟ୍ ଫ୍ରେଣ୍ଡଲି ଶାଢ଼ୀ ଥିଲା। ଆଉ ହେଲେ ଆଜିକା ଦେଖମା ବଢ଼ିଆ ବଢ଼ିଆ କ୍ୱାଲିଟି କଲେକ୍ସନ, ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଯେହେତୁ ସାବିତ୍ରୀ ବ୍ରତ ଆଗକେ ଆଉଛେ, ଶୀତଳ ଷଷ୍ଠୀ ଆଗକେ ଆଉଛେ, ଆଉ ରଜ ବି ଆଗକେ ଆଉଛେ, ବହୁତ ସାରା କଲେକ୍ସନ ଆପଣମାନେ ପରଚେସ କରସନ୍। ଆଉ ଆଜିକା ପୁରା ଆପଣଙ୍କର ପସନ୍ଦ ଲାଗଲା ଭଳିଆ କଲେକ୍ସନ ସବୁ ଆସିଯାଇଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଶିବାନୀ ମେହେର ନାନୀଙ୍କର ଦୁକାନ ସମ୍ବଲପୁର ନନ୍ଦପଡ଼ାରୁ। ବେଲେ କିଛି ଏନ୍ତା ପ୍ରକାରର କଲେକ୍ସନ ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, ଡ୍ରେସ ନୁ ନେଇକରି, ଛୁଆକର ଡ୍ରେସ ନୁ ନେଇକରି ସବୁ କଲେକ୍ସନ ଆଭେଲେବଲ ଅଛେ। ଆଉ ଇଆଡ଼େ ବି ଦେଖୁନ୍, ପାପା ସିଲ୍କର କଲେକ୍ସନ, ପେଚୱାର୍କର ବି କଲେକ୍ସନ, ଇଆଡ଼େ ବି କଲେକ୍ସନ ଦେଖୁନ୍, ସମ୍ବଲପୁରୀ ଶାଢ଼ୀର କଲେକ୍ସନ, ଏକ ସେ ଏକ କଲେକ୍ସନ, ହ୍ୟୁଜ୍ କଲେକ୍ସନ, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଇଆଡ଼େ ବି ଦେଖୁନ୍, କେତେ ବଢ଼ିଆ ବଡ଼ ବଡ଼ ଶାଢ଼ୀ ମାନେ ବି ଦେଖୁନ୍, ହ୍ୟାଙ୍ଗିଂ କରି କରି ରଖା ହେଇଛେ ସବୁ, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ଇଆଡ଼େ ଦେଖୁନ୍, କମ୍ ଦାମିକିଆ ଶାଢ଼ୀ, ଦାମିକିଆ ଶାଢ଼ୀ ଦେଖୁନ୍, ସବୁ କମ୍ ଦାମିକିଆ ଶାଢ଼ୀର ଦେଖୁନ୍, ସେକ୍ସନ ଗୁଟେ କରା ହେଇଛେ, ଆପଣ ଯେନ୍ଟା ପସନ୍ଦ ଲାଗବା ସେଟା ବାଛିକି ନେବେ। ଦେଖୁନ୍, 500 ନୁ ଷ୍ଟାର୍ଟ ହେଇକରି 700, 800, 900, 1000ର ରେଞ୍ଜର ଦେଖୁନ୍, ସବୁ ଶାଢ଼ୀର କଲେକ୍ସନ ଅଛେ। ଆଉ ଇଆଡ଼େ ବି ଦେଖୁନ୍, ବହୁତ ସାରା କଲେକ୍ସନ ଆଭେଲେବଲ ଅଛେ। ତ ଯାଉଁ ତାଙ୍କୁ ପାଇରମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ କହିଦିଅ। ଶିବାନୀ ମେହେର। ଆଉ ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମଣ୍ଡା ଆଉ ବଡ଼ବଜାର ପରେ କନଫ୍ୟୁଜ ଅଛନ୍, ହେଲେ କନଫ୍ୟୁଜ ହେବାର ନାଇନ, ଆପଣମାନେ ଜାନବେ। ସମ୍ବଲପୁର ନନ୍ଦପଡ଼ା, ନନ୍ଦପଡ଼ା ଲ୍ୟାଣ୍ଡମାର୍କ। ନାଇଁ ଜାନୁଛନ୍, ଗୋଲ ବଜାର ବି ଆସିକି ଫୋନ କରବେ ବେଲେ ବତେଇ ଦେବ। ବତେଇ ଦିଆ ହେବା। ଯଦି ବି ଆପଣମାନେ ଯଦି ଆସୁଛନ୍, ଯଦି ରାସ୍ତାଘାଟ ଜାନି ନା ପାରଲେ, ଆପଣ ଗୁଗଲ ମ୍ୟାପରେ ସର୍ଚ୍ଚ ମାରିଦେବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ବେଲେ ବି ଆସିଯିବା, କି ନା ତ ତାଙ୍କୁ ଯେନ୍ ନମ୍ବର ଦିଆହେଇଛେ, ସେ ନମ୍ବରକେ ହାଇ ମେସେଜ ପଠେଇଦେଲେ ବି ଆପଣଙ୍କର ନିକେ ଅଟୋ ଲୋକେସନ ପହଞ୍ଚି ଯିବା। ଆଉ ଯଦି ବି ଆପଣ ଅଟୋ ଲୋକେସନ ନାଇଁ ଜାନନ୍ କି ଗୁଗଲ ମ୍ୟାପର ନାଇଁ ଜାନନ୍ ବେଲେ, ତାଙ୍କର ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ ଦେଇ ଦିଆହେବା, କେନ୍ ବାଟୁ ଆସବେ, କାଣା ଆସବେ ଯେ ଆପଣଙ୍କୁ ଗାଇଡେନ୍ସ କରି ଦିଆହେବା। ଯଦି ବି ଫିର୍ ବି ଜାନି ନା ପାରଲେ, ତାଙ୍କୁ ଯାଇକରି ନିଜେ ଯାଇକରି ରିସିଭ କରି କରି ଆନବାର ସୁବିଧା ବି ସେମାନେ ଦେଇ ଦେସନ୍। ଆଉ ଯଦି ବି ଆପଣ ଯଦି ଆସି ନା ପାରନ୍, ଅନଲାଇନ ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଆଜିକା କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ତ ସ୍ପେଶାଲ ଦେଖମା ରଜ ଆଉ ଆମ ଶୀତଳ ଷଷ୍ଠୀ, ସାବିତ୍ରୀ ବ୍ରତ ସ୍ପେଶାଲ ଦେଖମା। ତିନି ଥିର୍ କମ୍ବିନେସନ ଆଜିକା ହ୍ୟୁଜ୍ ଅଫର, ଧମାକେଦାର ଅଫର। 5000 ପ୍ଲସରେ ଦେଖମା। ଆଜ୍ 5000 ପ୍ଲସରେ ପୁରା କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ କଲେକ୍ସନ। କ୍ୱାଲିଟି ବାଲା ଦେଖମା ସବୁ। ତ ଯାଉ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ତ ଚାଲୁନ୍ ଦେଖମା। ତ ଆପଣ ଦେଖୁଛନ୍ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ପହଲାରେ ଦେଖମା। ରାମା ଗ୍ରୀନରେ ଅଛେ ଦେଖୁନ୍। ଧଡ଼ିରେ ଦେଖୁନ୍, ଟିକେ ସପ୍ଟା ଡିଜାଇନ ଅଛେ, ଧଡ଼ିରେ ସପ୍ଟା ଡିଜାଇନ ଅଛେ। କଟନ ଧଡ଼ି ଏଟା ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଧଡ଼ି ଆସୁଛେ, ସମସ୍ତେ ସିଲ୍କ ଧଡ଼ି ପସନ୍ଦ ବି ନା କରବା। ତାକର୍ ଲାଗି ଦେଖୁନ୍ ସ୍ପେଶାଲ କଲେକ୍ସନ। କଟନ ଧଡ଼ି ଦେଖୁନ୍। କଟନ ଧଡ଼ି ଅଛେ, ଏଟା ଦେଖିଲେ ଆଞ୍ଚଲ। ଏଟା ଆଞ୍ଚଲ ଆସବା। ବଡି ଦେଖୁନ୍, ରୋଜର କାମ ହେଇଛେ। ବଡି ଦେଖୁନ୍, ପୁରା ରୋଜର କାମ ହେଇଛେ, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 8000 ଟଙ୍କା ରହିବା। କେ ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍। ବର୍ଡରରେ ବି ତାର ଦେଖୁନ୍, ଏଟା ଧଡ଼ି ଅଛେ, ସପ୍ଟା କାମ ହେଇଛେ। ଦେଖୁନ୍, ମାତ୍ର 8000 ଟଙ୍କା ଦେଖୁନ୍। 8000 ଟଙ୍କା ଆସବା। ବହୁତ ବଢ଼ିଆ ଲାଗବା। ତାରପରେ ଦେଖମା। ଆଉ ଗୋଟେ ଦେଖମା ଦେଖୁନ୍, ଷ୍ଟାର ସପ୍ଟା ଉପରେ। ଦେଖୁନ୍। ଏଟା ଦେଖୁନ୍, ପୁରା ନୂଆ ମଡେଲ ହେଇଛେ ଦେଖୁନ୍, ଷ୍ଟାର ସପ୍ଟା ଫେର୍ ମାଛ ସପ୍ଟା ଦେଖୁନ୍, ଦୁହି ଥିର୍ କମ୍ବିନେସନରେ ବଢିଛେ। ମଝିରେ ଫେର୍ ଷ୍ଟାର ଆଉ ମାଛର ଦୁଇଟା କମ୍ବିନେସନ। ପୁରା ନୂଆ ଡିଜାଇନ ହେଇଛେ ଦେଖୁନ୍, ସାବିତ୍ରୀ ବ୍ରତର ଏକ୍ସକ୍ଲୁସିଭ କଲେକ୍ସନ। ଏଟା ହେଲା ଦେଖିଲେ ଆଞ୍ଚଲ, ଆର ତାର ବଡି ଦେଖୁନ୍। ବି ପୁରା ନୂଆ ଡିଜାଇନରେ ହେଇଛେ। ଡବଲ କଲର ଅଛେ ଦେଖୁନ୍, ହାଫ ହାଫ କଲର ଅଛେ, ତଲେ ଦେଖୁନ୍ ବ୍ଲୁ କଲର ଅଛେ, ପୁରା ୟୁନିକ୍ କଲେକ୍ସନ ଦେଖୁନ୍। ଅଛେ। ପୁରା ଖୁଜୁଥିବେ ବେଲେ ଏଇ କଲେକ୍ସନ ମାନେ ନା ପାନ୍। ବି ଦେଖୁନ୍ କେତେ ସୁନ୍ଦର ଲାଗବା। ଏଟା ଫେର୍ ଦେଖୁନ୍, ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଅଛେ ଭାଇ ଲାଗୁଛେ। ନାଇଁ, ୱାର୍କ ନାଇଁ ନ। ୱାର୍କ ନାଇଁ ନ କେ? 10,500 ଆସବା। 10,500 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲେକ୍ସନ ଆପଣ। ସିଙ୍ଗଲ ବର୍ଡରରେ ଅଛି, ଡବଲ ଲାଗି ଲାଗି ନାଇଁ ନ। ସିଙ୍ଗଲ ବର୍ଡର ଅଛି, ଦେଖୁନ୍ ବହୁତ ହି ସୁନ୍ଦର ଲାଗବା କଲେକ୍ସନଟା। ଆପଣ ମାନେ ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଡବଲ ଧଡ଼ି ସପ୍ତା। ଡବଲ ସପ୍ତା ତଲେ ଅଛେ, ଦେଖୁନ୍ ଉପରେ ବି ଗୁଟେ ସିଙ୍ଗଲ ସପ୍ତା ଅଛେ। ଏଟା ବି ନୂଆ ନୂଆ ଡିଜାଇନରେ ସପ୍ତା ମିଲନ କାମ କରାହେଇଛି ଦେଖୁନ୍। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲଟା ଆସବା ଏଟା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ବଡିଟା ଆସବା। ବହୁତ ହି କ୍ୱାଲିଟି ଲାଗୁଛେ। 8800 ଟଙ୍କା ଆସବା ଏତାର ପ୍ରାଇସ୍। ଦେଖୁନ୍, ମାତ୍ର 8800 ଟଙ୍କା ଦେଖୁନ୍, ଟ୍ରିପଲ ସପ୍ତା। ଆଜିକା ଦେଖୁନ୍, ସାବିତ୍ରୀ ବ୍ରତର ଧମାକେଦାର କଲେକ୍ସନ, ଧମାକେଦାର ପ୍ରାଇସ୍ ଆପଣ ମାନେ ନେଇ ପାରବେ। ଜଙ୍ଗଲ ଡିଜାଇନ ହେଇଛେ। ଜଙ୍ଗଲ ଡିଜାଇନ ଦେଖୁନ୍, ଗଛର ଦେଖୁନ୍, ଗଛ ପୁରା ସଥର ଗଛ କାଟିଛନ୍ କାଁ ବୋଲବେ ଦେଖୁନ୍, ହାତେ। ହେତକି କ୍ୱାଲିଟି, ପୁରା ଫିନିସିଂ ବାଲା ଦେଖୁନ୍। ଆଉ ବଡି କଲରଟା ବି ୟୁନିକ୍ କଲରଟା ଅଛି। ଆଁଚଲ ବି ଦେଖୁନ୍, ଆଁଚଲର ବି କଲର ୟୁନିକ୍ କଲର ଅଛେ, ଆଉ ବଡିର ବି କଲର ୟୁନିକ୍ କଲର ଅଛେ ଦେଖୁନ୍। Light blue colour. Savitri ବ୍ରତର ସ୍ପେଶାଲ କଲେକ୍ସନ। ବହୁତ ହି ସୁନ୍ଦର କଲେକ୍ସନ ଅଛେ ଦେଖୁନ୍, ଅରେଞ୍ଜ କଲର ଅଛେ। ମାତ୍ର 8000 ଟଙ୍କା ଆସବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 8000 ଟଙ୍କାରେ ଦେଖୁନ୍, ଆପଣ ମାନେ ପାଇପାରବେ ଏଇ କଲେକ୍ସନଟା। ତାରପରେ ଦେଖମା। ଦେଖୁନ୍, ଏତାର କଲର ଅପସନ। ଏତାର କଲର ଅପସନ, ଯାହାକି ଯେନ୍ କଲର ପସନ୍ଦ ଲାଗବା, ଦେଖୁନ୍, ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ସେମ୍ ପ୍ରାଇସ୍ ବି, ଏଇଟା ବି 8000 ଆସବା। ଏଇଟା ବି ଦେଖୁନ୍, 8800 ଟଙ୍କାରେ ଯାହାକି ଯେନ୍ କଲର ପସନ୍ଦ ଲାଗବା, ଆପଣ ମାନେ ବୁକିଂ କରିପାରବେ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ରାମା ଗ୍ରୀନରେ ଷ୍ଟାର ସପ୍ତା। ପୁରା ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ରାମା ଗ୍ରୀନରେ ଦେଖୁନ୍, ସିଙ୍ଗଲ ଷ୍ଟାର ଅଛେ, ଚକ୍ରର ଷ୍ଟାର ଅଛେ ଦେଖୁନ୍। ପୁରା ପାଟ ଲେଖା ଲାଗୁଛେ, ଏ କଲର ବି ଦେଖୁନ୍ କେତେ ସାଇନ୍ ଅଛି। ସାଇନିଂ ବି ଆଉଛେ ଦେଖୁନ୍, ଡବଲ କଲରରେ ଅଛେ। ଏଟା ତାର ଦେଖଲେ ଆଁଚଲ। ଆଁଚଲ। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ବହୁତ ହି କ୍ୱାଲିଟି ଦିଶୁଛେ। 10,000 ଟଙ୍କା ଆସବା। 10,000 ଟଙ୍କାରେ ଆସବା। ଦେଖୁନ୍, ବ୍ଲାଉଜ ପିସ୍‌ଟା ଆସବା, ପ୍ଲେନ୍ ବ୍ଲାଉଜ ପିସ୍, ଆଉ କିଛି ଏନ୍ତା ପ୍ରକାର ଅଛେ। ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀ କଲେକ୍ସନଟା। ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ହାଫ ହାଫରେ। ହାଫ ହାଫରେ ଅଛେ ଦେଖୁନ୍, ଟ୍ରିପଲ ସପ୍ତା ଦେଖୁନ୍, ତିନ୍ ଲାଇନ ସପ୍ତା ଅଛେ, ଆର ଛୋଟ ଛୋଟ ସପ୍ତା ଅଛେ। କଫି ଆଉ ଲାଇଟ୍ କଲର ଅଛେ ଏଇଟା ବି। ଏଇଟା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍। ଫୁଲ ବଡିଟା ଏନ୍ତା ଆସବା। ବହୁତ ହି ବଢ଼ିଆ ଲାଗୁଛେ। 7200 ଟଙ୍କା ମାତ୍ର। ମାତ୍ର 7200 ଟଙ୍କାରେ ଦେଖୁନ୍ ଟ୍ରିପଲ ସପ୍ତା ଶାଢ଼ୀ, ଆର ଦେଖୁନ୍ କେନ୍ତା ଧଡ଼ି କମ୍ ଅଛେ, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। ଆଜିର କଲେକ୍ସନ ପୁରା ସବୁ 100% ନୂଆ ନୂଆ କଲେକ୍ସନ। ଖୁଜୁଥିବେ କଲେକ୍ସନ ଏଇ ରେଟ୍ ନା ପାନ୍। ଆର ତାର ଫିନିସିଂ ଦେଖୁନ୍। ଆଉ ୟେଲୋ କଲର। ମେହେନ୍ଦି ୟେଲୋରେ ଅଛେ, ଆର କେତେ ସୁନ୍ଦର ଦିଶୁଛେ। ଦେଖୁନ୍ କେତେ ବଢ଼ିଆ ଫାଇନ୍ ହେଇଛେ। ପୁରା ଆଇରନ୍ ମାଲା ବି ଦେଇଛେ ଦେଖୁନ୍ ଶାଢ଼ୀ, ଛଅ ଧଡ଼ିରେ ଅଛେ। ଏଇଟା ଦେଖଲେ ତାର ଆଁଚଲ। ଏଇଟା ତାର ଆଁଚଲଟା ଆସବା। ଏଟା ତାର ବ୍ଲାଉଜ ପିସ୍‌ଟା ଆସିଯିବା, ଆର ତାର ବଡିରେ ଦେଖୁନ୍ ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ପୁରା ଫାଇନ୍ କ୍ୱାଲିଟି ଅଛେ, 7200 ଟଙ୍କା। ରେଟ୍ ବି ଦେଖୁନ୍, ଶୁନୁନ୍, ରେଟ୍ ଶୁନିକି ଚମକି ପଡ଼ବେ, 7200 ଟଙ୍କା। ଆଉ ଶିବାନୀ ମେହେର ନାନୀ ଘରନୁ ଦୁକାନନୁ ବୋଲି ଦେଖୁନ୍ 7200, ବାକି ଦୁକାନକେ ଯିବେ ବେଲେ କିଛି ନାଇଁ ହେଲେ ବି 8-9 ହଜାର ନୁ କମ୍ ନାଇଁ କିନ, ହେତକି ବଢ଼ିଆ କ୍ୱାଲିଟି ଶାଢ଼ୀ ଦେଖୁନ୍। ତଲକେ ତ ନା ଆସେ କମ ସେ କମ। ତାରପରେ ଦେଖୁନ୍ ଏଟା ଷ୍ଟାର ସପ୍ତା, ଭାଇରାଲ ଡିଜାଇନ ଷ୍ଟାର ସପ୍ତା ଦେଖୁନ୍। ପିଙ୍କ ଆଉ କଫି କଲର। ପିଙ୍କ ଆଉ କଫି କଲରରେ ଛଅ ଧଡ଼ି ଅଛେ। ଆର ଦେଖୁନ୍, ଆଁଚଲରେ ବି ଷ୍ଟାର ସପ୍ତା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା ହେବା ବେଲେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ବ୍ଲାଉଜ ପିସ୍ ୱାର୍କରେ ବି ତାର ଷ୍ଟାର ସପ୍ତା ପାଇବେ। ଏଇଟା ହେଲା ସେ ଭାଇରାଲ ଡିଜାଇନ। ଆପଣ ମାନେ ଶିବାନୀ ମେହେର ନାନୀ ଘର ଦୁକାନରୁ ବି ଏତକର ଏଇ କଲେକ୍ସନ ପାଇଯିବେ। ଏତାର ଦାମ କାଣା ଆସବା? 8800 ଟଙ୍କା, 8.5 ଟଙ୍କା। ପୁରା ଅଫର ଦାମ କେ? 8500 ଟଙ୍କା। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ କଲେକ୍ସନ, 8800ର ଶାଢ଼ୀ ମାତ୍ର 8500 କରାହେଇଛେ, ଧମାକେଦାର ଅଫର ଦାମରେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, 10 ଇଞ୍ଚି। 10 ଇଞ୍ଚି ଧଡ଼ିରେ। 10 ଇଞ୍ଚି ଧଡ଼ିରେ କଲରଟା। ଦେଖୁନ୍, ଦୁଇ ସାଇଡ୍ 10 ଇଞ୍ଚି ଧଡ଼ି ଅଛେ, ତଲେ ବି 10 ଇଞ୍ଚି ଧଡ଼ି, ଉପରେ ବି 10 ଇଞ୍ଚି ଧଡ଼ି। ଏଇଟା ଦେଖିଲେ ଆଁଚଲ, ଏଟା ତାର ବ୍ଲାଉଜ ପିସ୍‌ଟା ଆସବା। ବହୁତ ହି ସୁନ୍ଦର ଦିଶୁଛେ। 6000 ଟଙ୍କା ମାତ୍ର। ମାତ୍ର? ମାତ୍ର 6000 ଟଙ୍କା। ଅଫର ନୁ ବି ଶସ୍ତା ଦାମ ଦେଖୁନ୍, 6000 ଟଙ୍କାରେ ଆପଣ ଖୁଜି ଆସୁନ୍, କାହିଁ ନା ପାନ୍ ଏତ୍କି ଶସ୍ତା ଦାମରେ ଦେଖୁନ୍। ହେଥିଲାଗି ତ ତାଙ୍କର ଦୁକାନ ଏତ୍କି ଫେମସ, ବହୁତ ଦୁରିଆ ଦୁରିଆ ନୁ ତାଙ୍କର ଦୁକାନକେ ଘିନି ଆସନ୍। ଆର ଇହାଛିନ୍ ବି ଗୁଟେ କଷ୍ଟମର ଥିଲେ, କଣ୍ଟାମାଲ ନୁ ଆଇଥିଲେ ସ୍ପେଶାଲ ତାଙ୍କର ଶାଢ଼ୀ ଘିନି। ତାରପରେ ଦେଖମା, ଛଅ ଧଡ଼ି ଅଛେ, କେତେ ବଢ଼ିଆ। ପରଭା ଡିଜାଇନ ଅଛେ ଦେଖୁନ୍। ଏଇଟା ଦେଖିଲେ ତାର ଆଁଚଲ। ଆଁଚଲଟା ବି ଦେଖୁନ୍, କେତେ ନୂଆ ଡିଜାଇନ ଅଛେ ଆଁଚଲ ବି। ଆର ପରଭା ଦେଖୁନ୍, ପୁରା କାମ ହେଇଛେ। ଆର ସାଇନିଂ ଦେଖୁନ୍ କେତେ ବଢ଼ିଆ ଅଛେ, ପୁରା ବି କେତେ କାମ ଆସବା। 3D pattern ଅଛେ ପୁରା। 3D pattern ଆସବା। ଏତାର ବ୍ଲାଉଜ ପିସ୍‌ଟା ଦେଖୁନ୍। ବ୍ଲାଉଜ ପିସ୍‌ରେ ବି ଦେଖୁନ୍, କେତେ ସୁନ୍ଦର ୱାର୍କ ହେଇଛେ ଦେଖୁନ୍, କେତେ ବଢ଼ିଆ। ପୁରା ଗୋଲ୍ଡେନର କାମ ହେଇଛେ। ଏତାର ପ୍ରାଇସ୍? 7500। 7500 ଟଙ୍କାରେ କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାର ଦାମ କେତେ କହିଲେ କି? 7500 ଟଙ୍କା। ଦେଖୁନ୍, ରେଟ୍ ଶୁନିକରି ଚମକି ପଡ଼ବେ। ଦେଖୁନ୍, ପୁରା ପାଟ ବହି ଦିଶୁଛେ, ରେଟ୍ ଶୁନୁନ୍, ମାତ୍ର 7500 ଟଙ୍କାରେ। ତାରପରେ ଦେଖମା। ଏଇଟା ବି ଗୁଟେ ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, ପତର ଡିଜାଇନ ଅଛେ। ନୂଆ କଲର। ପିପଲ ପତର ଡିଜାଇନ ଅଛେ ଦେଖୁନ୍। ଧଡ଼ି ଦେଖୁନ୍, ତଲେ ଚଉଡ଼ା ଧଡ଼ି, ମଝିରେ ଗୁଟେ ଧଡ଼ି ଅଛେ, ଆର ତାର ଉପରେ ବି ଧଡ଼ି ଅଛେ ଦେଖୁନ୍। 2 ଇଞ୍ଚି ଧଡ଼ି। ତିନ୍ କିସମର ଧଡ଼ି ଅଛେ ଦେଖୁନ୍। ଏଇଟା ନୂଆ ଡିଜାଇନଟେ ବି ଦେଖୁନ୍। ଦେଖୁନ୍, ଆଁଚଲ ବି ଦେଖୁନ୍ ସୁନ୍ଦର ଅଛେ। ଆର ବଡି ବି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ବହୁତ ହି ଜବରଦସ୍ତ ଲାଗୁଛେ। ତାର ଦାମ କାଣା ଆସବା? 8000 ଟଙ୍କା ଆସବା। ମାତ୍ର 8000 ଟଙ୍କା। ଦେଖୁନ୍, କେଡ଼େ ବଡ଼ ଡିଜାଇନର ଶାଢ଼ୀ ନେଇ ପାରବେ। ସାବିତ୍ରୀ ବ୍ରତର ଦେଖୁନ୍, ଏକ୍ସକ୍ଲୁସିଭ ସ୍ପେଶାଲ କଲେକ୍ସନ ଆପଣମାନେ ଦେଖୁଛନ୍। ୟେଲୋରେ ଷ୍ଟାର ସପ୍ତା। ଶିବାନୀ ମେହେର ନାନୀଙ୍କର ଦୁକାନର ତାକୁ ମଷ୍ଟାର୍ଡ ୟେଲୋରେ। ଆନିମଲ ଷ୍ଟାର ସପ୍ଟା ମଷ୍ଟର୍ଡ ୟେଲୋ କଲରରେ ଅଛେ ଦେଖୁନ୍। ଆଉ ଷ୍ଟାରର ଫିନିସିଂ ଟିକେ ଦେଖୁନ୍, ଆପଣ ଦେଖିକରି ଜାନି ପକାବେ କେନ୍ ଲେଭେଲର ଷ୍ଟାର ସପ୍ଟା ଯେ। ବ୍ଲାଉଜ ପିସ୍ ୱାର୍କରେ ବି ଦେଖୁନ୍ ଷ୍ଟାର ସପ୍ଟା। ଓପନ ଅଛେ, ଏଟା ଦେଖୁନ୍ ବ୍ଲାଉଜ ପିସ୍। ୱାର୍କରେ ବି ଷ୍ଟାର ସପ୍ଟା ପାଇବେ। ଏଟା ହେଲା ତାର ଆଁଚଲଟା। ଆଉ ବଡିରେ ଦେଖୁନ୍, ସେ ନବକୋଟି ପ୍ୟାଟର୍ନ ଦେଖୁନ୍, ଆନିମଲର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ଆଉ ଫାର୍ଷ୍ଟ ଟାଇମ୍ ହିଁ ଦେଖବାର୍ କେ ମିଲୁଛେ କଲେକ୍ସନ, ଆପଣ ମାନେ ଖୋଜବେ ବେଲେ କାଇଁ ନା। ଆଉ ପ୍ରାଇସ୍ ବି ଦେଖୁନ୍, ପୁରା ଆଫୋର୍ଡେବଲ ପ୍ରାଇସ୍ ଅଛେ, ମାତ୍ର 10,000 ଟଙ୍କା। ଦେଖୁନ୍, ଶୋରୁମ୍ 9, ଆଉ ଅଫର ରେଟ୍ ଦେଖୁନ୍ 9,000 ଟଙ୍କା। ଦେଖୁନ୍, ମତେ ବି ବିଶ୍ୱାସ ନାଇଁ ଲାଗବା, ଏତ୍କି ଶସ୍ତାରେ ଦେଖୁନ୍ ଆପଣ ମାନେ ପାଇଯିବେ। ବିଶ୍ୱାସ ନାଇଁ ଲାଗେ ଦେଖୁନ୍, ପୁରା ଅଫର ଦାମ, ଜଲଦି ଜଲଦି ଆସୁନ୍, ଲୁଟ୍ ଲୋ ଅଫର ଏଟା, ଏତ୍କି ବଢ଼ିଆ। ଗୋଟେ ଦେଖୁନ୍, ସାଇନିଂ ପ୍ୟାଟର୍ନରେ। କୁଟି କୁଟି ଡିଜାଇନ ଅଛେ ଦେଖୁନ୍, ସାଇନିଂ ପ୍ୟାଟର୍ନ ଅଛେ। ସିଙ୍ଗଲ ଧଡ଼ିରେ ଅଛେ ଦେଖୁନ୍। ସିଙ୍ଗଲ ଧଡ଼ି ଦେଖୁନ୍, ଏଇ ସିଙ୍ଗଲ ଧଡ଼ିର ବି ଡିମାଣ୍ଡ ବହୁତ। ଏଟା ହେଲା ଦେଖିଲେ ଆଁଚଲ। ଭରି ଭରି କାମ ହେଇଛେ ଦେଖୁନ୍ ଏଥିରେ। ଆଉ ପୁରା ଭରି ଭରି ହେଇକିରି କାମ ଅଛେ। 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କା। ଦେଖୁନ୍, ଜଲଦି ଜଲଦି ଆସୁନ୍, ଇ କଲେକ୍ସନ ମାନେ ଷ୍ଟକ୍ ଆଭେଲେବଲ ଅଛେ ବେଲେ ଜଲଦି ଆସୁନ୍, ଆର୍ ନେଇ କରି ଯାଉନ୍, ନା ତ ଭିଡିଓ ଛାଡ଼ଲା ମାତ୍ରକେ ପହଲା ଆଉଟ ଅଫ୍ ଷ୍ଟକ୍ ହେଇଯିବା। ଦେଖୁନ୍। ରାମା ଗ୍ରୀନ ଆଉ କଫିରେ। ରାମା ଗ୍ରୀନ ଆଉ କଫି କଲରରେ ଅଛେ, ଆଉ ମଲ୍ଟି କଲର ସପ୍ଟା ଅଛେ। ଟ୍ରିପଲ ସପ୍ଟା ଅଛି, ତଲେ, ଉପରେ ଆଉ ମଝିରେ। ଟ୍ରିପଲ ସପ୍ଟା। ଏଟା ଦେଖୁନ୍ ତାର ଆଁଚଲ। ଆଁଚଲଟା। ଆଉ ତାର ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। 10,500 ଟଙ୍କା ମାତ୍ର। 10,500 ଟଙ୍କା। ଦେଖୁନ୍, ଆପଣ ମାନେ ଇ କ୍ୱାଲିଟିର, ଇ ଲେଭେଲର କଲେକ୍ସନ ପାଇଯିବେ। ପୁରା ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଶୋରୁମର କ୍ୱାଲିଟିର ସମ୍ବଲପୁରୀ ଶାଢ଼ୀଟା କିଛି ନା ବି 14,000, 15,000 ନୁ କମ୍ ନାଇଁ ପାନ୍। ହେଲେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଦେଖୁନ୍, ଏତ୍କି ଶସ୍ତା ଶସ୍ତା ମିଲି ପାଉଛି। ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ। ଦୀପ ଡିଜାଇନ ହେଇଛେ। ଦୀପ ଡିଜାଇନ ଦେଖୁନ୍, ମାଛ ଧଡ଼ିରେ ଅଛେ। କୋଣାର୍କ ମନ୍ଦିର ଆଉ ଦୀପ ଡିଜାଇନ ହେଇଛେ। କୋଣାର୍କ ମନ୍ଦିରର ତ ଫୁଲ ଧଡ଼ିରେ ଦେଖିଥିଲା, ଏଇଟା ମାଛ। ମାଛ ଧଡ଼ି ଦେଖୁନ୍, ଏଟା ଆଁଚଲ ଦେଖିଲେ, ଆର ତାର ବଡି। ସାଙ୍ଗେ ହେଇଛେ କାମ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ। ମାତ୍ର 5500 ଟଙ୍କା। ରେଟ୍ ବି ଶୁଣୁନ୍ ଦେଖୁନ୍, ମାତ୍ର 5500 ଟଙ୍କା। ଦେଖୁନ୍, ଅନବିଲିଭେବଲ ପ୍ରାଇସରେ ଦେଖୁନ୍, ଏତ୍କି ବଡ଼ ବଡ଼ ଶାଢ଼ୀ ମାନେ ବି ତାକର ଦୁକାନରେ ମିଲି ଯାଉଛେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍ ପତର ଡିଜାଇନରେ। ଏଟା ବି ଦେଖୁନ୍, ଯେନ୍ ପିପଲ ପତର ଡିଜାଇନ ଦେଖିଥିଲା, ତାର ଆଉ ଗୋଟେ କଲର ଅପସନ ଆଭେଲେବଲ ଅଛି ଏଟା। Colour option. Colour option. ଏଟା ଦେଖୁନ୍ ତାର ଆଁଚଲ। ସେମ୍ ପ୍ରାଇସ୍ ରହେବା, 8000 ଟଙ୍କା। 8000 ଟଙ୍କା। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଆପଣ ମାନେ ବୁକିଂ କରୁନ୍। ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଯେନ୍ ଶାଢ଼ୀ ଦେଖିବେ। Famous colour. ଦେଖୁନ୍। ସୁମତି କଲର। ସୁମତି କଲର ବି। ଗୋଟେ ଡିଜାଇନ ଅଲଗା ଏଟା। ଡିଜାଇନ ଅଲଗା, ବାକି ହେ ପ୍ୟାଟର୍ନ ଗୁଟେ। ସୁମତି କଲରରେ ସାଇନିଂ କରାହେଇଛେ ଦେଖୁନ୍। ଇହାନି ଯେନ୍ତା ଆଗ ଗଲା ବର୍ଷ ଯେନ୍ତା ରାମା ଗ୍ରୀନ ଆଉ ବେବି ପିଙ୍କ କଲରର ଡିମାଣ୍ଡ ଥିଲା, ଇହାନି ସୁମତି କଲରର ଏତ୍କି ଚାହିଦା ଅଛି ଯେ ଯେନ୍ ଡିଜାଇନ ଯେନ୍ କଲର ଆସଲେ ବି ପୂର୍ବା ମିଲବାର ବି ନାଇଁ। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ଦାମ କାଣା? ପ୍ରାଇସ୍ ହେ 8000 ରହେବା। 8000 ଟଙ୍କା। ଦେଖୁନ୍, ଯାହାକୁ ଯେନ୍ କଲର ଯେନ୍ ଡିଜାଇନ ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରବେ। ଅନଲାଇନ ଯେନ୍ ମାନେ ବି ମଗାବାର ଲାଗି ଚାହୁଁଛନ୍ କି ଅଫଲାଇନ ତାକର ଦୁକାନକେ ଆସିକି ନେବାର ଲାଗି ଚାହୁଁଛନ୍, ଆପଣ ଟିକେ ଜଲଦି ଆସୁନ୍, ନା ତ ତାର ଷ୍ଟକ୍ ଭିଡିଓ ଛାଡ଼ଲା କି ପହଲା ହିଁ ସରି ଯାସି। ତାରପରେ ଦେଖମା, ଏଟା ଦେଖିଲେ ଆଁଚଲ, ଆଉ ତାର ବଡି ଦେଖୁନ୍, ରାମା ଗ୍ରୀନ କଲରରେ ଅଛେ, ଆଉ କେତେ ବଢ଼ିଆ ସୁନ୍ଦର ମଲ୍ଟି କଲର ଅଛି, ମଲ୍ଟି କଲରର ଶାଢ଼ୀ। ଆଉ ରେଡ୍ କଲରରେ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛି ଦେଖୁନ୍। 5500 ଟଙ୍କା। ମାତ୍ର। ମାତ୍ର। ବିଶ୍ୱାସ ନାଇଁ ହେଲେ ଦେଖୁନ୍, 5500ରେ ଦେଖୁନ୍, ଇନ୍ତା ଡିଜାଇନ ମିଲୁଛେ ଶାଢ଼ୀ, ଯେନ୍ଟା କିଛି ନା ହେଲେ ବି 7000, 8000 କହେଲେ ବି ଲୋକ୍ ନେଇ। ଏଇଟା ଗୋଟେ ଦେଖୁନ୍, ଡବଲ ଧଡ଼ି କେତେ ସୁନ୍ଦର। ଡବଲ ଧଡ଼ିରେ ଦେଖୁନ୍, କେନ୍ ଲେଭେଲର ଡବଲ ଧଡ଼ି ତାକର ଦୁକାନରେ ମିଲୁଛେ। କ୍ୱାଲିଟି ବାଲା ଡବଲ ଧଡ଼ି ଦେଖୁନ୍, ଜଗଲିଆ ଡିଜାଇନରେ ଅଛେ, ଜଗଲିଆ କଲରରେ ଅଛେ। ଜଗଲିଆ କଲରରେ ଅଛେ। ଏଇଟା ଦେଖୁନ୍ ଆଁଚଲ, ଯେନ୍ଟା ମେହେନ୍ଦି କଲର। ମେହେନ୍ଦି କଲର ଧଡ଼ି ଆଁଚଲ ରହେବା। ଆଉ ବଡିଟା ଦେଖୁନ୍ କେତେ ସୁନ୍ଦର। 6000 ଟଙ୍କା। ମାତ୍ର 6000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଆଉ ଦେଖୁନ୍ ୟେଲୋରେ। ୟେଲୋରେ ଦେଖୁନ୍ ଛଅ ଧଡ଼ି ବାଲା ଶାଢ଼ୀ। ଏଇଟା ହେଲା ତାର ଆଁଚଲ। ଏଟା ତାର ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍। ମାତ୍ର 8000 ଟଙ୍କା ରହେବା। ମାତ୍ର 8000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଡବଲ ଧଡ଼ିରେ ଆଉ ଗୋଟେ ଅଛି ଦେଖୁନ୍। ଡବଲ ଧଡ଼ିରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଦେଖୁନ୍। ପ୍ୟାଟର୍ନ ଦେଖୁନ୍। ଆପଣଙ୍କୁ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଅନଲାଇନ ବି ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ଅନଲାଇନ ବି ମଗେଇ ପାରବେ। ଏଇଟା ଦେଖିଲେ ତାର ଆଁଚଲ। ଏଟା ତାର ପୁରା ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 6000 ଟଙ୍କାରେ ହେବା। ମାତ୍ର 6000 ଟଙ୍କାରେ ଦେଖୁନ୍, କେତେ ବଡ଼ ଡିଜାଇନର ଡବଲ ବର୍ଡର। ଆପଣମାନେ କିଛି ନାହେଲେ ବି ଏଟା 6500, 7000 କହେଲେ ବି ଆରାମସେ ନେଇଯିବେ ଏତ୍କି କ୍ୱାଲିଟିର ଶାଢ଼ୀ। ଲେକିନ୍ ଦେଖୁନ୍, ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ି ଦେଖୁନ୍, ବହୁତ ଦିନ ବାଦ ଦେଖବାର କେ ମିଲଲା। ଦେଖୁନ୍, ବଟରଫ୍ଲାଏ କେ ଯେନ୍ତା ଉଡ଼ୁଥିବା ସେ ତାର ମୁହଁଟେ ଅଛେ, ଏଟା ଦେଖୁନ୍ ବଟରଫ୍ଲାଏର ଚକ୍ର। ଆର୍ ତାକନୁ ହିଁ ରାଉଣ୍ଡ ଫେସ୍ ଡିଜାଇନ ଦେଖୁନ୍। ଇ ଡିଜାଇନଟା ତାକନୁ ହିଁ ପହଲା ଦେଖବାର ଲାଗି ମିଲଥିଲା। ଦେଖୁନ୍, ଆର୍ ଫେର୍ ଆସିଛେ ଏଇ କଲରରେ। ବହୁତ ଦିନ ପରେ ଆଇଛେ। ଦେଖୁନ୍, ମଲ୍ଟି କଲରରେ କେନ୍ତା ସୁନ୍ଦର ଦିଶୁଛେ ଶାଢ଼ୀଟା। 7200 ଟଙ୍କା। ରେଟ୍ ବି ଶୁଣୁନ୍ ଦେଖୁନ୍, ମାତ୍ର 7200 ଟଙ୍କା। ଆର୍ ଧଡ଼ି ବି ୟୁନିକ୍ ଧଡ଼ି ରହିଛେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଆର୍ ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ବୁକିଂ କରୁନ୍ ଜଲଦି ଜଲଦି। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ବେବି ପିଙ୍କ କଲରରେ ଚଉଡ଼ା ଧଡ଼ିଟେ। ବେବି ପିଙ୍କରେ ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ିରେ ଅଛେ। ଆଉ ନାନୀ ଯେନ୍ ପିନ୍ଧିଛନ୍, ହେ ଟାଇପ୍ ର ଶାଢ଼ୀ ଅଛେ। ନାନୀ ଯେନ୍ ପିନ୍ଧିଛନ୍ ଆଜି ଇନ୍ତା ଶାଢ଼ୀ ନେ? ଇ ଟାଇପ୍ ରେ। ଇ ଟାଇପ୍ ରେ ଅଛେ। ଦେଖୁନ୍, ଆପଣ ମାନେ ବହୁତ ଲୋକ କମେଣ୍ଟ ପଚରାସନ୍ ବି ଯଦି ଇନ୍ତା ଇ ଟାଇପ୍ ର ଶାଢ଼ୀ ନାନୀ ଯେନ୍ ପିନ୍ଧିଛନ୍, ଦେଖୁନ୍, ପିନ୍ଧଲା ପରେ କିଛି ଇନ୍ତା ପ୍ରକାର ଲାଗ୍ବା। ଇ କଲର ଖାଲି ଅଲଗା ଅଲଗା। 6500 ଟଙ୍କା ଆସବା। ରେଟ୍ ଦେଖୁନ୍ ମାତ୍ର 6500 ଟଙ୍କା। ଆମକସି ଡିଜାଇନ ରେ ବି ଅଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଟା ବି ସୁମତି କଲର ଆଉ ବ୍ଲାକ୍ କଲର ରେ ଅଛି, ଦେଖୁନ୍। ସୁମତି କଲର ଆଉ ବ୍ଲାକ୍ କଲର ରେ କମ୍ବିନେସନ ରେ। ସୁମତି କଲରଟା। ଯେ ହେଲେ ବି ସୁମତି କଲର ମାଗୁଛନ୍। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍, ପୁରା ପାଟ ବାଇ ଚମକୁଛେ। କଲେକ୍ସନ ନା ଏଟା ବି। ଆଉ କାମ ବି ଦେଖୁନ୍ କେତେ ଫାଇନ୍ ହେଇଛେ ତାର ବି। 7500 ଟଙ୍କା ମାତ୍ର। ମାତ୍ର 7500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍। ପୁରା ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପିଙ୍କ ଆଉ କଫି। ଧଡ଼ି ଆଞ୍ଚଲ କଫି ଆସବା। ଏଟା ଦେଖୁନ୍, ଚଉଡ଼ା ବର୍ଡର ରେ ଆସବା। ଦେଖୁନ୍, ଯେନ୍ ପତର ଡିଜାଇନ ନାଇଁ ଥିଲା କେ, ପିପଲ ପତର ଡିଜାଇନ, ହେଇ ପ୍ୟାଟର୍ନ ରେ ଅଛେ, ଲେକିନ ତାର ଡିଜାଇନ ଅଲଗା ଅଛେ। ଏଟା ଦେଖିଲେ ତାର ଆଞ୍ଚଲ। ମାନେ ଅଲଗା ହେଇଛେ। ଆଉ ବଡି ଦେଖୁନ୍, ଏତେ ଦୀପ ଡିଜାଇନ ଅଛେ। ଦେଖୁନ୍, ସେ ପରଭା ଟାଇପ ର ଭିତରେ ତାର ଦୀପ ଡିଜାଇନ ଅଛେ। ଦୀପ ଜାଗର ଡିଜାଇନ ହେଇଛେ। ଆଉ କପଡ଼ା ବି ପୁରା 120, 120 ସୂତା, ଏକ ନମ୍ବର କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଏଟା। ମାଛର କାମ ବି ଦେଖୁନ୍, ପୁରା ଫାଇନ୍ ଆସବା ଏଟା। ଦେଖୁନ୍, ମାଛର କାମ ବି ପୁରା ଫାଇନ୍ ଆସବା। ସେମ୍ ପ୍ରାଇସ୍, ସେ 8000 ରହବା। ସେ 8000 ଟଙ୍କାରେ ଆସିବା ନା ଏଟା ବି? ହଁ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍ ଏଟା। ୟେଲୋ କଲର ରେ ଅଛେ। ସବୁ ଜିନିଷର କାମ ହେଇଛେ ଏଥିରେ ବି। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ, ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର କାମ ହେଇଛେ। ବ୍ଲାଉଜ ପିସ୍ ଦେଖୁନ୍, କେନ୍ତା ପ୍ରକାର ଅଛି। ବଡି ଦେଖୁନ୍। 5500 ଟଙ୍କା ମାତ୍ର। ଏଇଟା ବି 7-8 ହଜାର କହେବେ କି, ଦେଖୁନ୍, 5500 ଟଙ୍କା। ଦେଖୁନ୍, କେଡ଼େ ବଡ଼ ଡିଜାଇନ, ବିହାଘରିଆ ସ୍ପେଶାଲ ରେ ଆପଣ ମାନେ ପିନ୍ଧି ପାରବେ। ଦେଖୁନ୍, ପୁରା ଶସ୍ତା ରୁ ଶସ୍ତା ଅଛେ। ଆଉ ଗୋଟେ ଦେଖୁନ୍, ମିଲନ କଲେକ୍ସନ। ମିଲନ ସପ୍ଟା ଦେଖୁନ୍, କେନ୍ ଲେଭେଲ ର ଶାଢ଼ୀ, କେନ୍ କ୍ୱାଲିଟି ଶାଢ଼ୀ। ଆଉ ତାକର କେତେ ସୁନ୍ଦର ଲାଗୁଛେ, ପୁରା ନ୍ୟୁ ପ୍ୟାଟର୍ନ। ସବୁ ଯାହା ଯାହା ଦେଖା ହଉଛେ, 100% ସବୁ ନୂଆ ନୂଆ ଡିଜାଇନ, ଆଉ ସବୁ ସିଲେକ୍ଟିଭ ଶାଢ଼ୀ ମାନେ, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗବା। ଏଇଟା ବି ଦେଖୁନ୍, କେତେ ବଢ଼ିଆ ପ୍ରଜାପତି ଡିଜାଇନ ରେ ଅଛେ। ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ମିଲନ ସପ୍ଟା ଡିଜାଇନ, ପୁରା ଏଇ କ୍ୱାଲିଟିର କଲେକ୍ସନ ସୋରୁମ ମାନଙ୍କୁ ଖୋଜିବେ ବେଲେ ବି ନା ପାନ୍, ହେ କ୍ୱାଲିଟି କଲେକ୍ସନ। ବ୍ଲାଉଜ ପିସ୍ ନା ଏଥି ବ୍ଲାଉଜ ପିସ୍ ନା ଆସେ। 7200 ଟଙ୍କା। ମାତ୍ର 7200 ଟଙ୍କା। ଆଉ ଯଦି ଆପଣ ଏକ୍ସଟ୍ରା ମ୍ୟାଚିଂ ବ୍ଲାଉଜ ପିସ୍ ନେବାର୍ ଲାଗି ବି ଚାହୁଁଛନ୍ ବେଲେ, ତାଙ୍କର ଦୁକାନେ ସବୁ କଲେକ୍ସନ ମିଲି ଯାଉଛେ, ଆପଣ ମାନେ ତାଙ୍କର ଦୁକାନରେ ଆସିକରି। ଏଇଟା ଦେଖୁନ୍, ପୁରା ଉଆଁସର ଆଉ ଗୋଟେ। ପୁରା ଉଆଁସର ଦେଖୁନ୍, ସୁମତି କଲର କହିଲେ ନାଇଁ? ସୁମତି କଲର। ଦେଖୁନ୍, ଆଞ୍ଚଲ। ଆଞ୍ଚଲଟା। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଅଛେ, ସୁମତି କଲର ରେ ଦେଖୁନ୍, ଚଉଡ଼ା ଧଡ଼ି ରେ ଅଛେ। 6200 ଟଙ୍କା। 6200 ଟଙ୍କା ଦେଖୁନ୍, ଆପଣ ମାନେ ନେଇ ପାରବେ। ଏଟା ସିଙ୍ଗଲ ଧଡ଼ିରେ ଦେଖୁନ୍। ସିଙ୍ଗଲ ଧଡ଼ିରେ ଅଛେ। ଛୋଟ ପ୍ରିଣ୍ଟ ରେ ବି ବହୁତ ଲୋକ ମାଗସନ୍। ଦେଖୁନ୍। ଗ୍ରୀନ ଆଉ ମେରୁନ୍ କଲର ରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍ ତାର ଆଞ୍ଚଲଟା। ଆଉ ତାର ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ବହୁତ ହି ସୁନ୍ଦର ଲାଗୁଛେ। 6200 ଟଙ୍କା। ରେଟ୍ ବି ଶୁନୁନ୍ ଦେଖୁନ୍, ଚମକି ପଡ଼େ, ମାତ୍ର 6200 ଟଙ୍କାରେ। ବହୁତ ହି ବଢ଼ିଆ ଲାଗଲା କଲେକ୍ସନଟା। ସମ୍ବଲପୁରୀ ଶାଢ଼ୀ କଲେକ୍ସନ ତ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ନା ଦେଖୁ। ଆଜ୍ ବେଙ୍ଗଲୋରୀ ଟିସୁର କଲେକ୍ସନ କିଛି କିଛି ଦେଖିଦେମା। ଆଉ ଯଦି ବି ଆପଣ କମ୍ ଦାମିକା ଶାଢ଼ୀ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଯେନ୍ ସଣ୍ଡେ ଦିନ ଭିଡ଼ିଓ ଛଡ଼ା ସେ ଭିଡ଼ିଓ ଦେଖିପାରବେ। ତାରପରେ ଦେଖମା ଆମେ ବେଙ୍ଗଲୋରୀ ଟିସୁର କିଛି କିଛି କଲେକ୍ସନ। ଦେଖୁନ୍, ଅଶ୍ୱିନୀର ତିନିଟା କଲର ଆସିଛେ। ତିନିଟା କଲରର ଅଶ୍ୱିନୀ ଶାଢ଼ୀ ଆଇଛେ। ଦେଖୁନ୍, ଯେହେତୁ ପୂଜା ପାଠର ବି ସିଜନ ଚାଲିଛେ, ପୂଜା ଶାଢ଼ୀ କଲେକ୍ସନ ବି ବହୁତ। ୟେଲୋରେ ରେଡ୍ ଅଛେ ଏଟା ଦେଖୁନ୍। ୟେଲୋରେ ରେଡ୍। ଏଟା ଦେଖୁନ୍, ମଲ୍ଟି କଲର। ମଲ୍ଟି କଲର ଦେଖୁନ୍, ଅଶ୍ୱିନୀ ଶାଢ଼ୀ ବହୁତ ହି ସୁନ୍ଦର ଲାଗ୍ସି। ଆର୍ ସମ୍ବଲପୁରୀର ଏଟା ବି ଜାନା ମାନା ଡିଜାଇନ ହେ, ବହୁତ ହି ଫେମସ ଡିଜାଇନ। ତାରପରେ ଦେଖମା, ଏଟା ଦେଖୁନ୍। Biscuit colour. ବହୁତ ହି ବଢ଼ିଆ ଲାଗୁଛେ। ଏଟା ବି ଅଶ୍ୱିନୀ ଦେଖୁନ୍, ଅଶ୍ୱିନୀ ଶାଢ଼ୀର ବି ସବୁ କଲର ଅପସନ ଆଭେଲେବଲ ଅଛେ। ତାର ପୁରା ଡିଟେଲ ଜାନବାର୍ ଲାଗି ହ୍ୱାଟ୍ସଆପରେ ସ୍କ୍ରିନଶଟ ପଠେଇକି ଆପଣ ମାନେ ପଚରାଇ ପାରବେ, ଆପଣଙ୍କୁ ପୁରା ଡିଟେଲ ଦିଆ ହେବା। ଦେଖୁନ୍, ତାଙ୍କର ଦୁକାନ ଆଉ ଗୁଟେ ବଢ଼ିଆ ସେକ୍ସନ କରିଦେଲେ। ଦେଖୁନ୍, ତାଙ୍କର ଦୁକାନେ ଏଥର ଦେଖୁନ୍, ଆପଣ ଯଦି ଆସବେ ବେଲେ ପୁରା ମଲ୍ ବାଗେ ଯେନ୍ତା ସଜା ହେଇଥି, ଦେଖୁନ୍, ପୁରା ସବୁ ସଜା ହେଇଥି। ଦେଖୁନ୍, ଗାଉନ ନୁ ନେଇକରି ପୁରା କୁର୍ତ୍ତି ନୁ ନେଇକରି ସବୁ ଦେଖୁନ୍, ପିଲାକର shirt, half shirt, full shirt, ସବୁ ପ୍ରକାର କଲେକ୍ସନ ଦେଖୁନ୍, ଆପଣ ମାନେ ତାଙ୍କର ଦୁକାନେ ଏଥର ଆରାମ ସେ ଆସିକି ନିଆ ନିଆ ବାଛିକି ନେଇ ପାରବେ। ଆର୍ ତାଙ୍କର ଇ ଯେନ୍ ଆରେ ସେକ୍ସନ କରିଛନ୍, ଦେଖମା, ଇହାନି ବେଙ୍ଗଲୋରୀ ଟିସୁ ଦେଖମା ନାଇଁ? ବେଙ୍ଗଲୋରୀ ଟିସୁ କେତେଟା ଦେଖମା। ବେଙ୍ଗଲୋରୀ ଟିସୁ କେତେଟା କଲେକ୍ସନ ଦେଖିଦେମା, ଆପଣଙ୍କୁ ଖାଲି ଆଇଡିଆ ଦିଆହେବା, ଆଏବେ ବେଲେ ବହୁତ ସାରା କଲେକ୍ସନ ଦେଖି ପାରବେ। ଦେଖୁନ୍। ବେଙ୍ଗଲୋରୀ ସିଲ୍କ। ବେଙ୍ଗଲୋରୀ ସିଲ୍କ ଦେଖୁନ୍, ଏଟା ବହୁତ ହି ସୁନ୍ଦର ଦିଶୁଛେ। ନୂଆ ଆସିଛି ପୁରା ସାବିତ୍ରୀ ବ୍ରତ ଲାଗି, ଦେଖୁନ୍। ସାବିତ୍ରୀ ବ୍ରତ ସ୍ପେଶାଲ ପୁରା ନୂଆ ଅଛି। ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ଲାଗୁଛି। 2000 ଟଙ୍କା ମାତ୍ର। ମାତ୍ର 2000 ଟଙ୍କା। ଆମେ ଇ ସାଇଡ୍ ରୁ ଦେଖମା, ବଢ଼ିଆ ଲାଗବା, ଲାଇଟ୍ ବି ଇ ସାଇଡ୍ ରୁ ପଡୁଛେ। ଆଉ ଗୋଟେ ଦେଖୁନ୍ ଏଟା। ନବକୁଠିରେ। ନବକୁଠିରେ ଅଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଇତାର ପ୍ରାଇସ୍ ବି ମାତ୍ର 2000 ଟଙ୍କା ରହେବା। ମାତ୍ର 2000 ଟଙ୍କା। ଦେଖୁନ୍, ନବକୁଠିର ପୁରା ଫୁଲ୍ ଟିସୁ ଲେଖା ଦିଶୁଛେ, ମାତ୍ର 2000 ଟଙ୍କା। ଏଇଟା ଦେଖୁନ୍, କୋଣାର୍କରେ ବହୁତ ଦିନୁ ନାଇଁ ଆସୁଥେ ଏଇଟା ବି। ପିଚ୍ କଲରରେ ଅଛି। ପିଚ୍ କଲର ଅଛି, ଦେଖୁନ୍, କୋଣାର୍କ ମନ୍ଦିର ଆର୍ କୋଣାର୍କ ଚକ ଡିଜାଇନରେ ଅଛି। 1500 ଟଙ୍କା ମାତ୍ର। ମାତ୍ର 1500 ଟଙ୍କା। ଦେଖୁନ୍, ରେଟ୍ ଶୁନୁନ୍, ଚମକି ପଡବେ, 1500 ଟଙ୍କା ଦେଖୁନ୍। 2500ରେ ଦେଖିଥିଲେ ଏଇଟା। ଏଇଟା ଦେଖୁନ୍, ମାତ୍ର 1500ରେ ଏଥର ମିଲଲାନ। ଦେଖୁନ୍, ତାକର ଦୁକାନରେ ଯେନ୍ ରେଟ୍‌ର, ଯେନ୍ କ୍ୱାଲିଟିର ସବୁ ଆଭେଲେବଲ ଦେଖା ଯାଉଛେ। ଦେଖୁନ୍, ୟେଲୋ କଲର। 1600 ଟଙ୍କା। 1600 ଟଙ୍କା ମାତ୍ର। ଦେଖୁନ୍ ଏଇଟା। ଆପଣମାନେ ଦେଖୁଛନ୍। ପିଚ୍ କଲର ଟେରାକୋଟାରେ ଅଛେ। 2000 ଟଙ୍କାରେ ହେବା ମାତ୍ର। 2000 ଟଙ୍କା। ଦେଖୁନ୍, ପିଚ୍ କଲରରେ ଟେରାକୋଟାର ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ଦେଖୁନ୍, ସ୍କାଏ ବ୍ଲୁରେ। ସ୍କାଏ ବ୍ଲୁରେ ଅଛେ, ଦେଖୁନ୍, ନଡ଼ିଆ ଗଛର ଡିଜାଇନ ଅଛେ। ଆର୍ କାମ ପ୍ରାଇସ୍ ବି ସେମ୍ ରହେବା, 2000। 2000 ଟଙ୍କା। ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ପୁରା ପ୍ରାଇସ୍ ସେମ୍ ରହେବା। ଏଟା ଗୋଟେ ଦେଖୁନ୍, ଷ୍ଟୋନ୍ ୱାର୍କରେ। ହେ ଡିଜାଇନ, ଲେକିନ୍ ଏଟା 1500। 1500 ଟଙ୍କା। ଦେଖୁନ୍, ଷ୍ଟୋନ୍ ୱାର୍କ ଅଛେ ଏଥି ଏକ୍ସଟ୍ରା, ଆଉ ରେଟ୍ ବି ଦେଖୁନ୍, ଶୁନୁନ୍ ଭାଇ, 1500 ଟଙ୍କାରେ ଆସିଯିବା। ଏଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଲାଗବା, ନୂଆ ପ୍ୟାଟର୍ନଟେ। ସିଲ୍କ ଏଟା। ବହୁତ ହି ବଢ଼ିଆ ଲାଗୁଛେ। 2000 ଟଙ୍କା, ସରି, 1600 ଟଙ୍କା ମାତ୍ର। 1600 ଟଙ୍କା। ଦେଖୁନ୍, ରୋଜର ଡିଜାଇନ ଅଛେ, ମାତ୍ର 1600 ଟଙ୍କାରେ ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ। ଦେଖୁନ୍, ଏଟା 800ର। ମାତ୍ର? ମାତ୍ର 800 ଟଙ୍କାରେ। ଦେଖୁନ୍, ଷ୍ଟୋନ୍ ୱାର୍କରେ ଅଛି। 800 ଟଙ୍କା। ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ଏଥିରେ କ୍ୟାଟଲଗ ଦେଇଛେ ଯେ ନାନୀ ଏଟା ନା? ଏଇଟା ଇତାର କ୍ୟାଟଲଗଟା। କ୍ୟାଟଲଗର ଫଟୋ ଦେଖୁନ୍, କିଛି ଏନ୍ତା ପ୍ରକାର ଦେଇଛେ କ୍ୟାଟଲଗର ଫଟୋ। ଦେଖୁନ୍, ଫଟୋ ଯେନ୍ତା ଦେଇଛେ ହେନ୍ତା ହିଁ ବାହାରବା। ଦେଖୁନ୍, ମାତ୍ର 800 ଟଙ୍କା ଏନ୍ତା ହିଁ ଲାଗବା। ଦେଖୁନ୍, ଯେନ୍ମାନେ ବି ନେବେ 800 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ବେଙ୍ଗଲୋରୀ ଟିସୁ। ଦେଖୁନ୍, ଡୋଲି ସବାରୀ। 2500 ଟଙ୍କା ଆସବା। ଡୋଲି ସବାରୀ ଦେଖୁନ୍, ଏଟା କଲସ, ଆଉ ଦେଖୁନ୍, ଏଟା ସେ ଡୋଲି ସବାରୀ। ବ୍ରାଇଡାଲ ଡିଜାଇନ ଅଛେ। ଦେଖୁନ୍, ଏଟା କେତେ ବଢ଼ିଆ ଡୋଲି ସବାରୀର ଅଛେ, ପୁରା ବିହାଘରିଆ କନସେପ୍ଟରେ। ଦେଖୁନ୍ ସବୁ। ଏଟା ଗୋଟେ ଦେଖୁନ୍, 800 ଟଙ୍କାର। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ପୁରା ୟୁନିକ୍ କଲରଟା ଦେଖୁନ୍। 800 ଟଙ୍କା, ଡିଜାଇନ ବି ୟୁନିକ୍ ଅଛେ। ଡିଜାଇନ ବି ୟୁନିକ୍ ଲାଗୁଛେ। ମାତ୍ର 800 ଟଙ୍କା। ତାରପରେ ଦେଖମା। ପ୍ରକାର ବହୁତ ଅଛେ। ଏଇଟା ବି ଦେଖୁନ୍, ତାର କ୍ୟାଟଲଗଟା ଅଛେ ଏନ୍ତା। 800 ଟଙ୍କାରେ ହେବା। 800 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, 800 ଟଙ୍କା। ଏ ସବୁ ଅଛେ 800 ଟଙ୍କାରେ। ଯେ ଯେନ୍ଟା ନେବେ ଦେଖୁନ୍, 800 ଟଙ୍କା ଲେଖା। ଏଇ ସବୁ। ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, 800 ଟଙ୍କା ଲେଖା। ପୁରା ଭଣ୍ଡାର ଲଗେଇ ଦେଇଛନ୍, ଯେନ୍ଟା ନେବେ। ଏ ସବୁ 800 ଟଙ୍କା। 800 ଟଙ୍କା ଲେଖା। ଦେଖୁନ୍। ଦେଖୁନ୍, ଏଟା କଟନ ଶାଢ଼ୀ ବି ମିଲବା, 200ରୁ ଅଛେ ଦେଖୁନ୍। 200 ଟଙ୍କା ଲେଖା। ଦେଖୁନ୍, କଟନ ଶାଢ଼ୀ ବି ମିଲିଯିବା। କେତେ କମ ଦାମରେ ଦେଖୁନ୍। ପ୍ୟାକିଂ ହେଇକିରି ଅଛେ। ବକ୍ସ ବାଲା ଶାଢ଼ୀଟା, ବିହା ବରପଣ ଦିଆ ଲାଗି। 250ରେ। ବହୁତ ବଢ଼ିଆ ଅଛେ ଦେଖୁନ୍, 250 ଟଙ୍କାରେ। ଜେଣ୍ଟସ ମାନଙ୍କର ଏଟା ମାନେ କୁର୍ତ୍ତି, ସାର୍ଟ, ଢିଲା। ସବୁ ଆଭେଲେବଲ। ଆଉ ଇଆଡ଼େ କିଡ୍ସ ୱେୟାର ଛୁଆ ମାନଙ୍କରଟା ବି ଅଛେ ସବୁ। ଆଉ ଏଇଟା କଟନ ଶାଢ଼ୀ ଦେଖୁନ୍, 500 ଟଙ୍କା ମାତ୍ର। ମାତ୍ର? ହଁ। 500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଟନ ଶାଢ଼ୀ। ଏଇଟା ଦେଖୁନ୍, 250 ଟଙ୍କାରେ ଆସବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, 250 ଟଙ୍କାରେ ଦେଖୁନ୍ ମିଲି ଯାଉଛେ। ଏଇଟା ପ୍ରିୟଙ୍କା କଟନ ବି ଆସବା ଦେଖୁନ୍, 500 ଟଙ୍କା ମାତ୍ର। ପୁରା 500 ଟଙ୍କା ଦେଖୁନ୍। ସାଇନିଂ ବର୍ଡରରେ ୱିଥ୍ ବ୍ଲାଉଜ ପିସ୍ ଆସବା। ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, କଟନ ଶାଢ଼ୀର ବହୁତ ଅଛେ। ଏଇଟା ସବୁ ଯେନ୍ଟା ଆଇସି ଆମର 300 ଟଙ୍କାରେ। ବଣ୍ଡଲ ବାଟେ ନେବେ ବେଲେ ବି ମିଲିଯିବା। ଦେଖୁନ୍, 300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ଦାମ କେତେ? 100 ପିସ୍ କହିବେ ବେଲେ ମିଲିଯିବା। 100 ପିସ୍ କହିଲେ ବି 300 ଟଙ୍କା, 270 ଟଙ୍କା ଲାଗ୍ସି। 270 ଟଙ୍କାକେ ମିଲିଯିବା। ଏଇଟା ଦେଖୁନ୍, ଫ୍ୟାନ୍ସି ଶାଢ଼ୀର ବି କଲେକ୍ସନ ଅଛେ। ଗୋଟେ ଖୁଲିକି ଦେଖେଇ ଦଉଛେ। ସେଟା ଅଛେ, ଏଇଟା ଅଛେ। କ୍ୟାଟଲଗଟା ଦେଖୁନ୍। କେତେ ବଢ଼ିଆ ଦେଖୁନ୍, କ୍ୟାଟଲଗ ଯେନ୍ତା ଅଛେ, ନାଇଁ। 1200 ଟଙ୍କା ମାତ୍ର। ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଇ ପ୍ୟାଟର୍ନରେ ବହୁତ ଅଛେ, ଏଇଟା ସବୁ ସିଲ୍କ ଶାଢ଼ୀର। ସବୁ ତ ଦେଖେଇ ନାଇଁ ହୁଏ, ଆପଣମାନେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଏଇ ସବୁ ଦେଖି ପାରବେ। ଏଇଟା ଦେଖୁନ୍, ସିଲ୍କ ମେଟେରିଆଲ। 700 ଟଙ୍କା ମାତ୍ର। 700 ଟଙ୍କାରେ ଦେଖୁନ୍ ଆସିଯିବା। ଏଇଟା ବି ଦେଖୁନ୍, 1250। ସବୁଥି ଡିଜାଇନ ଅଲଗ ଅଛେ କ୍ୟାଟଲଗରେ। ସବୁ ତ ଦେଖେଇ ନା ହୁଏ, ଆପଣମାନେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ଦେଖି ପାରବେ। ଆଉ ବି ବହୁତ ସାରା କଲେକ୍ସନ ଅଛେ, ଆପଣ ଖାଲି ଆଇଡିଆ ଦିଆ ହଉଛେ, ଏନ୍ତା ମାନେ ମିଲସି ବୋଲି। କୁର୍ତ୍ତୀର କେତେଟା ଦେଖାମା ଦେଖୁନ୍। କୁର୍ତ୍ତୀର ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଡିଜାଇନ କୁର୍ତ୍ତୀର। ଟେରାକୋଟା ଡିଜାଇନ ଅଛେ, ସପ୍ଟା ଡିଜାଇନ ଅଛେ, ତାର ଦାମ କାଣା ଆସବା? 42 ସାଇଜ ଅଛେ ଦେଖୁନ୍। 1100 ଟଙ୍କା ମାତ୍ର। ମାତ୍ର 1100 ଟଙ୍କା। ଦେଖୁନ୍, 42 ସାଇଜ। ଏଟା ଗୋଟେ ଦେଖୁନ୍, 44ରେ। ବିଚିତ୍ରାପୁରୀ। 44ରେ ଦେଖୁନ୍, ବିଚିତ୍ରାପୁରୀ ଡିଜାଇନ ଅଛେ। 1100 ଟଙ୍କା। 1100 ଟଙ୍କା ମାତ୍ର। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, 950 ଟଙ୍କାରେ। ମାତ୍ର ଦେଖୁନ୍, 950 ଟଙ୍କାରେ ବହୁତ ହି ସୁନ୍ଦର ଅଛେ କଲେକ୍ସନଟା। 42 ସାଇଜ। 42 ସାଇଜ। ଏକ ସେ କଲେକ୍ସନ ଦେଖୁନ୍, ଯେନ୍ ଭେରାଇଟି ଦେଖୁନ୍, ଭଲ ଲାଗବା। ଏଟା 850। 850 ଟଙ୍କା। 42 ସାଇଜ, ଏଟା 42 ସାଇଜ, 850। 850 ଲେଖା ଦେଖୁନ୍, ଯେଟା ଆପଣମାନେ ଅନଲାଇନ ମଗାବେ ବେଲେ ବି ବହୁତ ଭେରାଇଟି ଅଛେ ଏଟା। କେତେ ଭେରାଇଟି ଦେଖୁନ୍, କେତେ କଲର, କେତେ ଡିଜାଇନ ଅଛେ ଦେଖୁନ୍, ସବୁ ୟୁନିକ୍ ୟୁନିକ୍ ଡିଜାଇନ, ସବୁ ଅଲଗା ଅଲଗା କଲରରେ ଅଛେ। 1000 ଟଙ୍କା ଆସବା। ଏଟା ବି 1000 ଟଙ୍କା ଆସବା ରାମା ଗ୍ରୀନରେ। ସାଇଜ ବି ମିଲିଯିବା ସବୁଥିର। ଯେନ୍ ସାଇଜ ଖୁଜବେ ସେ ସାଇଜର ବି ମିଲିଯିବା। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। କୁର୍ତ୍ତୀର ସବୁ ନୂଆ ନୂଆ କଲେକ୍ସନ ଅଛେ। ଆଉ ଇଆଡ଼େ ଦେଖୁନ୍, ଗାଉନର ବି ଅଛେ। ଗାଉନର କେତେଟା ଦେଖାମା ଦେଖୁନ୍। ଗାଉନର ବି କେତେଟା କଲେକ୍ସନ ଦେଖେଇଦେମା। ଦେଖୁନ୍, 38 ସାଇଜରେ ଦେଖୁନ୍। 38 ସାଇଜ ଦେଖୁନ୍, କେତେ ଗାଉନ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ବଢ଼ିଆ ଅଛେ। ତାର ରେଟ୍ କେତେ କହିଲେ କି? ବୋଥ ସାଇଡ୍ ଅଛେ ପୁରା ଦେଖୁନ୍। 1300 ଟଙ୍କା ମାତ୍ର। 1300 ଟଙ୍କା ଦେଖୁନ୍, ପୁରା ବୋଥ ସାଇଡ୍, ପୁରା ଫ୍ରଣ୍ଟ ବ୍ୟାକ୍ ଦୁଇ ସାଇଡ୍ ଡିଜାଇନ ପାଇବେ। ଏଇଟା ଗୋଟେ ବି ଦେଖୁନ୍ ଗାଉନର। 44 ସାଇଜ ଦେଖୁନ୍। 44 ସାଇଜ ଅଛେ। ସେମ୍ ପ୍ରାଇସ୍ 1300 ଟଙ୍କା। 1300 ଟଙ୍କା ମାତ୍ର। ଏଇଟା ଗୋଟେ ଦେଖୁନ୍, କଫି ଆଉ ଅରେଞ୍ଜ କଲରରେ। ବହୁତ ବଢ଼ିଆ ଲାଗୁଛେ। 1300 ଟଙ୍କା, 44 ସାଇଜ। 44 ସାଇଜ। ଏଇ ଟାଇପର ବହୁତ ଅଛି ଗାଉନ ଏଟା ମାନେ। ଗାଉନ ମାନେ ବି ବହୁତ ସାରା ଭେରାଇଟି ଅଛେ, ସବୁ ତ ଭିଡିଓରେ ଦେଖି ନା ହୁଏ, ଆପଣ ମାନେ ଆସୁନ୍, ଭିଜିଟ କରବେ ବେଲେ କଲେକ୍ସନ ପାଇବେ, ଆର୍ ରେଟ୍ ପୁରା ବହୁତ ସାଇଜ ରହିବା। ହୋଲସେଲ ରେଟ୍‌ରେ ପାଇବେ। ଥାଇକିରି 1300। 1300 ଟଙ୍କାରେ ଆପଣ ମାନେ ନେଇ ପାରବେ। 46 ସାଇଜ ଅଛି, 46 ସାଇଜ ବି 1300 ପଡବା। 46 ସାଇଜର ବି ଦେଖୁନ୍ 1300 ଟଙ୍କା ପଡବା। ଏଟା ଗୋଟେ ଦେଖୁନ୍। ବହୁତ ହି ସୁନ୍ଦର କଲେକ୍ସନ। 1300 ଟଙ୍କା ଦେବ। ତ କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ସବୁ ଭିଡିଓରେ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ସେ। ଆଉ ଆପଣମାନେ ତାଙ୍କର ଦୁକାନକେ ଆସୁନ୍, ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଦୁକାନର ନାଁ। ଆଉ ଯେନ୍‌ମାନେ ବି ଆସୁଛନ୍, କଲ୍ କରିକି ଆସବେ ବେଲେ ତାଙ୍କୁ ନିଜେ ଯାଇକି ରିସିଭ୍ କରିକି ଆନବେ କି ରାସ୍ତାଘାଟ ଜାନି ନା ପାରଲେ ଆପଣଙ୍କୁ ଗୁଗଲ ମ୍ୟାପ୍‌ରେ ବି ଲୋକେସନ୍ ଦେଇ ଦିଆହେବା। ଆଉ ଯେନ୍‌ମାନେ ଆସିନା ଆପଣ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ପସନ୍ଦ ଲାଗଲା ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକି ଆଡ୍ରେସ ପେମେଣ୍ଟ ଦେଇକି ଆପଣମାନେ ଅନଲାଇନ୍ ବି ଅର୍ଡର କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।